ନମସ୍କାର, ବୃନ୍ଦାବନ ଚ୍ୟାନେଲ୍‌କେ ଆପଣଙ୍କୁ ସ୍ୱାଗତ। ଆଜି ଫେର୍ ଗୁଟେ ନୂଆ ଭିଡ଼ିଓ ନେଇକରି ଆସିଛେଁ। ଆଜିର ଭିଡ଼ିଓ ଅଛେ PM କିଷାନର ଯେନ୍ ମାନଙ୍କର 10 ନମ୍ବର ଇନଷ୍ଟଲମେଣ୍ଟ ଆଇଲା, ଯେନ୍ ମାନଙ୍କର ନାଇଁ ଆସି ସେମାନେ ଦେଖୁନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ଲାଇକ୍ କରବେ, କମେଣ୍ଟ କରବେ, ହ୍ୱାଟ୍ସଆପ୍, ଫେସବୁକ୍‌ରେ ଭିଡ଼ିଓକେ ସେୟାର କରବେ ଆଉ ଚ୍ୟାନେଲ୍‌କେ ନୂଆ ହେଇକରି ସବସ୍କ୍ରାଇବ୍ କରବେ। ଆଉ ମୋର୍ ଟ୍ୱିଟର ଚ୍ୟାନେଲ୍‌ରେ ଆପଣମାନେ ଜଏନ୍ କରୁନ୍, ସେନ ଜାଣା ଆପଣମାନେ କମେଣ୍ଟ କରବେ, ମୁଇଁ ସାଙ୍ଗେ ସାଙ୍ଗେ ଆନ୍ସର୍ ଦେଇ ପାରସିଁ। ଆଉ ବୃନ୍ଦାବନ ଚ୍ୟାନେଲ୍‌କେ ଆପଣମାନେ ଭିଡ଼ିଓ ଦେଖୁନ୍ ସାର୍, ସବସ୍କ୍ରାଇବ୍ କରୁନ୍। ମୁଇଁ ଗୁଟେ ନୂଆ ଚ୍ୟାନେଲ୍ ଖୋଲିଛେଁ, ଆଉ ସେଥି ଆପଣ ଦେଖିଲେ ଭିଡ଼ିଓ ସବସ୍କ୍ରାଇବ୍ କରୁନ୍। ମୁଇଁ ନୂଆ ଚ୍ୟାନେଲ୍ ଖୋଲିଛେଁ, ମତେ 1000 ସବସ୍କ୍ରାଇବର ଦରକାର। ଆଉ ଭିଡ଼ିଓ ମୂଳରୁ ଲାଷ୍ଟ ଯାକେ ଦେଖୁନ୍, ଅଧାରୁ ସ୍କିପ୍ ନାଇଁ କରୁନ୍, ବୁଝିପାରବେ। ଆଜ୍ PM କିଷାନର ପଇସା ଆସିଛେ, ଦେଖିବେ ଯେ PM କିଷାନର 10 ନମ୍ବର ଇନଷ୍ଟଲମେଣ୍ଟ କ୍ରେଡ଼ିଟ୍ ହେଲା। ଜାନୁଆରୀ 1 ତାରିଖରେ ନରେନ୍ଦ୍ର ମୋଦି ପଇସା ଦେଲେ। ତ ଆପଣମାନଙ୍କର ଆସିଛି କି ନାଇଁ ଆସିଛି, ଆପଣମାନେ ଚେକ୍ କରୁନ୍। ଇ ଲିଷ୍ଟ ଥି ଯାହାର ନାଁ ଥିବା, ସେମାନଙ୍କର ପଇସା ଆସିଥିବା। ଆଉ ସେ ତାକରଟା ପୁରା ଗ୍ୟାରେଣ୍ଟି ପଇସା ଆସ୍ବା। ଆଉ ଯାହାର ଇ ଲିଷ୍ଟରେ ନାଁ ନାଇଁନ, ସେମାନଙ୍କର ପଇସା ନାଇଁ ଆସେ। ଆଉ ଯେନ୍‌ମାନଙ୍କର ପଇସା ମାନେ ଆସ୍ଲାନ, ଆପଣମାନେ କମେଣ୍ଟ କରୁନ୍ ମତେ। ଆଉ ଗଲା ଭିଡ଼ିଓରେ ମୁଇଁ 4000 ଟଙ୍କା ବୋଲି କହିଥିଲି, ଏଟା 2000 ଟଙ୍କା ମିଲବା। ତ ଦେଖୁନ୍, ଆପଣମାନେ ଯେନ୍‌ମାନେ ନବମ କିସ୍ତି ପାଇଛନ୍, 10ମ କିସ୍ତି ଆସ୍ବା। ଆଉ ଯାର୍ ପଇସା ନାଇଁ ଆସି, ସେମାନେ ୱେଟିଂ କରୁନ୍। ଯଦି ଲିଷ୍ଟରେ ନାଁ ଅଛି ବେଲେ ଆପଣମାନେ ସିଓର ପଇସା ପାଇବେ, ଧୀରେ ଧୀରେ କରି ପାଇବେ। 8 ଦିନ ଭିତରେ ପାଇଯିବେ ପଇସା 2000 ଟଙ୍କା ଲେଖା। ଆଉ e-KYC ଯେନ୍‌ମାନେ କମ୍ପ୍ଲିଟ୍ ନାଇଁ କରି, ସେମାନଙ୍କର ପଇସା ନାଇଁ ଆସେ। ଯେନ୍‌ମାନେ e-KYC complete କରିଛନ୍, ସେମାନଙ୍କର ପଇସା ଆସ୍ବା। ବାକି e-KYC ଆପଣମାନେ ଜଲ୍ଦି ଜଲ୍ଦି କମ୍ପ୍ଲିଟ୍ କରିନଉନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ହ୍ୱାଟ୍ସଆପ୍, ଫେସବୁକ୍ ଭିଡ଼ିଓକେ ସେୟାର କରବେ। ଆଉ ଚ୍ୟାନେଲ୍‌କେ ନୂଆ ହେଇକରି ଆସିଛନ୍, ସବସ୍କ୍ରାଇବ୍ କରି ବେଲ୍ ଆଇକନ୍‌କେ ଦବେଇ ଦେବେ। ଆଉ ମୋର୍ ବୃନ୍ଦାବନ ଚ୍ୟାନେଲ୍‌ରେ ଆପଣମାନେ 1000 ସବସ୍କ୍ରାଇବର ଦରକାର ଅଛି, ଆପଣମାନେ ସବସ୍କ୍ରାଇବ୍ କରିନଉନ୍। ଆଉ ଭିଡ଼ିଓ ମୋର୍ ପୁରା ମୂଳରୁ ଲାଷ୍ଟ ଯାକେ ଦେଖିଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଇଟା ଆସିଛେ 2000 ଟଙ୍କା PM କିଷାନର, ଆପଣମାନେ ଚେକ୍ କରୁନ୍ ଆଉ ମତେ କମେଣ୍ଟ କରୁନ୍ ଯାର୍ ଯାର୍ଟା ଆସିଛେ। ଆଉ ଧୀରେ ଧୀରେ ସମକର ପଇସା ଆସ୍ବା। ତ ଦେଖୁନ୍, ଆମେ ଭିଡ଼ିଓ ଦେଖୁଥନ୍,